ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲସେ ଅଛେଁ। ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ। ଆଉ ଯାଉଁ ଯିମା ଏଟା ନାସ୍ତା ବନେଇ। ସକାଲୁ ଉଠଲି, ଝାଡ଼ୁ ଝୁଡ଼ା କଲି, ଘର ଘୁରା ପୁଛିଦେଲି, ଆଉ ଗାଧି ଗୁଧା କରି ଆସିଲି, ନାସ୍ତା ବନାମା ଯାଉଁ। ଏଟା ଦେଖୁନ୍, ମୁଇଁ ନାସ୍ତା ବନଉଛେଁ। ସୁଜିକେ ଭାଜି ଦଉଛେଁ, ସୁଜି ଉପମା ବନାମି ବୋଲିକରି। ଗାଧି ଗୁଧା କରି ଆସିଲି ଆଉ। ଦେଖୁନ୍, ମୋର୍ ସୁଜି ଉପମା ରେଡି ହେଇଗଲା। ଇହାଦେ ଟିକେ ନ ବନାସି ବୋଲେ କାଣା କି ମୁଇଁ ଏକଲା ଖାଏସିଁ ତ, ତାର୍ ପାଖନେ ସେମାନେ ଖାଏସନ୍, ଆଜ୍ଞା ଖାଏସନ୍, ଭାତ୍ ଖାଇକି ଯାଏସନ୍, ବାସି ଭାତ୍। ମୁଇଁ କହେସି ତାଙ୍କୁ ବାସି ଭାତ୍ ଦୁଇଟା ଖାଇକି ଯଅ ଯେ ଭଲ୍ ଲାଗ୍ବା, କାମ୍ ଧାମ୍ କରି ଯିବ ଖରା ତରାରେ ବୋଲିକରି ବାସି ଏଖା କହିକି ବଢ଼ାସି ସେମାନଙ୍କୁ, ବାସି ଦୁଇଟା ଖାଏସନ୍। ହେନ୍ତି ଇଟା ସିଙ୍ଗଡ଼ା, ଆଲୁଚପ୍ କି କାଣା ନାସ୍ତା ଟିକେ ଏନ୍ତା କରିକି ଯିବେ ବୋଇଲେ ପେଟ୍ଟା ପୁରବା କେଁ, ଭଲ୍ ତ ନାଇଁ ଲାଗେ ନାଇଁ ଖରା ଲାଗି ଖାଏବାର୍ ଲାଗି। ଆର୍ ତେଲିଆ ତୁରିଟା ଖାଏବ ବୋଲେ ତ ବେଶୀ ଏସିଡ୍ ହେଇଯାଏସି। ଆଜ୍ଞାକୁ ବେଶୀ ଏସିଡ୍ ହେସି, ଏସିଡ୍ ହେଇଗଲେ ସେମାନେ ପୁରା ଛାତି ଚେଉଁଛେ, ଛାତି ଚେଉଁଛେ ବୋଲି କହେସନ୍। ଆର୍ ଦେଖୁନ୍, ଇଟା ମୁଇଁ ଚାଉଲ୍ ଦୁଇଟା ଲଗେଇ ଦେସି ବୋଇଲି। ଚାଉଲ୍ ଲଗେଇଦେଲି। ନିନି ଆମର୍ ଦୁଷ୍ଟ ହଉଛେ, ତାକେ ପାଇ କରିଦେଇଛେଁ। ସିଆଡ଼େ ପଲଉଥିଲା ତ, ସେମାନେ କୁଲର୍ ପଙ୍ଖା ମାନେ ଲଗେଇଛନ୍, ହାତ୍ ହୁତା କରିଦେବା ବୋଲିକରି ମୁଇଁ ତାକେ ଆନି ପକାଲି। ଆଉ ଇଟା ପାଇ କରିକରି ତାକେ ଚାଉଲ୍ ଦୁଇଟା ହେଟା ଫେର୍ ଲଗେଇଦେମି। ଚାଉଲ୍ ଦୁଇଟା ଲଗେଇଦେମି, ଭାତ୍ ହଉଥିବା। ଆଉ କର୍ମା, ଏତେ ଗରମ୍ ଲାଗୁଛେ, ବାଦଲ୍ ବାଦଲ୍ କରୁଛେ, ହେଲେ ବି ବହୁତ୍ ଗରମ୍ ଲାଗୁଛେ, ପୁରା ରହି ନାଇଁ ହେବାର୍ ଘରେ। ରାତି ତ ଶୁଇ ନାଇଁ ପାରବାର୍। ଛୁଆ ବି ଆମର୍ ଉଠୁଥିସି, ବସୁଥିସି, କାନ୍ଦୁଥିସି ଗରମ୍ ଲାଗି। କୁଲର୍ ଚଲାଲେ ବି କାମ୍ ନାଇଁ ଦେବାର୍। କାଁ କର୍ମା କହୁନ୍? ହେନ୍ତା ହି ସବୁ କାମ୍ ଧାମ୍ ଚାଲିଛେ। ଚାଉଲ୍କେ ଲଗେଇଦେମି ଇହାଦେ ଇଟା। ଆର୍ ନିନି କଥା ନାଇଁ ମାନେ, ଏନ୍କେ ସେନ୍କେ ପଲଉଥିସି ନ, ବୋଇଲେ ସେ ତାକେ ହେଥିଲାଗି ମୁଇଁ ଧରି ଧରି ସବୁ ରନ୍ଧା ବଢ଼ା କରସି। କେତେବେଲେ ଖେଲବା, କେତେବେଲେ ପଲଉଥିବା ଇଆଡ଼େ ସିଆଡ଼େ। ଏ ନିନି ବସ୍ ତ ବେଟା ବୋଇଲେ ବଏସି ଘାଏ ଘାଏ, ଆର୍ ଘାଏ ଘାଏ ବସେ ନାଇଁ। ଆମେ ଏଟା ଦୁଇ ମା ଝି ନାସ୍ତା ଟିକେ କରିଦେମୁ। ତାପରେ ସବୁ କାମ୍ ଧାମ୍ କର୍ମି ନ। ତଥାପି ତ ଲେଟ୍ ହେଇଗଲାନ ନାସ୍ତା କରବା। ନାସ୍ତା ଆମେ 10 ବଜେ କରଛୁଁ ଏଟା, ଦୁଇ ମା ଝି ବସିକିରି। ଭଲ୍ କରି ଟିକେ ନାଇଁ ଆଉଥିବା, ଭଲ୍ କ୍ଲିୟର୍ ଦିଶବା ନାଇଁ ଦେଖୁନ୍। ମୋର୍ ମୋବାଇଲ୍ ଖରାପ୍ ହେଇଯାଇଛେ ଯେ, ହେଥିର୍ ଲାଗି ଭଲ୍ କ୍ଲିୟର୍ ଦିଶବାର୍ ନାଇଁ, ହେନ୍ତା ଟିକେ ଝାପ୍ସା ଝାପ୍ସା ଦିଶୁଛେ। ଦେଖୁନ୍, ଏଟା ନିନି ଖେଲୁଛେ। ହାଏ କର୍ମି ବଏଲା ଘାଏ, ତାର୍ ଘାଏ ମତେ ଏଟା ଚଲେଇ କରାଲା, ମୁଇଁ ଏଟା କରିଥିଲି ନ ଯେ। ଏଟା ଦେଖୁନ୍, ଆଜ୍ଞା ମାଛ୍ ଆନଛନ୍। ମାଛ୍ ଆନଛନ୍, ଆଜି ରବିବାରଟା କି ନି, ବୋଇଲେ ମାଛ୍ ଟିକେ ଖାଏମା ବୋଇଲେ, ଆଡ଼େ ଘିନି ଆଇଲେ, ଦାଏଲ୍ ବସେଇ ଦେଇଛେଁ। ଏଟା ଦେଖୁନ୍, ଦାଲି ବସା ହେଇଛେ, ଭାତ୍ ବି ହେଇଗଲାନ, ଭାତ୍ ଟିକେ ଗାଲି ଦେମି। ଭାତ୍, ଦାଏଲ୍ ଆରୁ ମାଛ ରାନ୍ଧମି। ମାଛ ଭଜା ହଉଛେ ଦେଖୁନ୍। ମୁଇଁ ଏନ୍ତା କେ ଭାଜ୍ସିଁ। ଆର୍ କଢ଼େଇରେ ବେଶୀ ତେଲ୍ ଦେଇକରି ଭାଜ୍ଲେ କାଁ ହେସି କି ସେ ତେଲ୍ ଉଘଲି ଯିବା, ବୋଇଲେ ସେ ଆଁସା ତେଲ୍କେ କେନେ ରଖିଥିମି, ହେଥିର୍ଲାଗି ମୁଇଁ ତ ହେନ୍ତା ଏଖା ତାୱାରେ ଏଖା ଏଟା ଦେସି ନିହେଟେ ପୁଲ୍ଟି। ଆର୍ କାଁ କର୍ମା କହୁନ୍, ହେନ୍ତା ଏଖା ସବୁ କାମ୍ ଧାମ୍ କରସିଁ। ଏଟା ଦାଏଲ୍ ପରଝି ସାରିଲିନ। ମାଛ୍ ରାନ୍ଧ୍ମି ବୋଲିକି ହେଟା ସେ ସୁର୍ ସୁର୍ ବେସରକେ ହେଟା କରିଛେଁ। କଷି ଦେସିଁ ଟିକେ ବୋଇଲି। ଏନ୍ତା ହିଁ ତ ମୁଇଁ ରାନ୍ଧ୍ସିଁ, ଆପଣମାନେ କେନ୍ତା ରାନ୍ଧ୍ସନ୍ ଯେ କମେଣ୍ଟ କରବେ ଆର୍ ବତାବେ। ଏନ୍ତା ଏଖା ମୁଇଁ ରନ୍ଧା ବଢ଼ା କରସିଁ। ଆର୍ ଆଜ୍ଞା ଏଛେନ୍ ଗଲେନ ଏଟା ଦୁକାନ୍ ଖୁଲି, ଦୁକାନ୍ ଖୁଲଲେ, ଖରା ଗରମ୍ ଯେନ୍ତା ହଉଛେ, ସେମାନେ ବି ହଦ୍ରି ଦଉଛନ୍ ଘାଏ ଘାଏ କାମ୍ କରି ଯିବାର୍ ଲାଗି। କଧରି ଦେସନ୍, କେତେ ଖରା ହଉଛେ ରେ ବୋଲସନ୍। କାଁ କର୍ମା, ଖରା ଦିନ ତ ଖରା ହେବା ହିଁ ହେବା। ଖରା ହଉଛେ ବୋଇଲେ ହେବା କେଁ, ଯୋ କାମ୍ କରବ ବୋଇଲେ ଫେର୍ ଯାଏସନ୍ ହେଟା। ମାଛ୍କେ ଦେଖୁନ୍, ଏଟା ପକେଇଦେଲି ମୁଇଁ କଢ଼େଇରେ। ତାପରେ ଲେହେଟେ ପୁଲଟେ ଟିକେ ଦେମି ହେଟା। ଏନ୍ତା ଏଖା ମୁଇଁ ରାନ୍ଧ୍ସିଁ, ଆପଣମାନେ କେନ୍ତା ରାନ୍ଧ୍ସନ୍ ଯେ କମେଣ୍ଟ କରବେ, କହେବେ। ରନ୍ଧା ବଢ଼ା ଖୁରିନା ମାନେ ହେଟା ଫେର୍ ଦେଖୁନ୍ ବେସିନ୍‌ରେ ପଡ଼ିଛେ ସବୁ, ହେଟା ଫେର୍ ମଜା ଧୁଆ କର୍ମି, ସବୁ କାମ୍ ଧାମ୍ ତାର୍ ମାନେ ତ ଥିସି ନ ଘରଟା। ରନ୍ଧା ବଢ଼ା କରବ, ଆଇଁଷା ବିଷୟ କଲେ ଟିକେ ଜହ କେଚକେଚା ହେସି ଖୁରିଗିନା ମାନେ। ସବୁଆଡ଼େ ଲଟକା ଫଟକା ହେଇଥିସି। ଦେଖୁନ୍, ଖୁରିଗିନା ଖୁରିଗିନି ମାଜି ଦେଇକିରି ହେଟା ଘର୍ ଦୁଆର୍, ତାର୍ ମାନେ ହେ ବେସିନ୍ ସଫା କରିଦେଲି। ଆଇଁଷା ମାରସି କିନି ସେ ମାଛ୍ ମୁଛା ଧୁଇଥିବା ବୋଇଲେ। ଯଦି ମୋର୍ ଭିଡିଓଟା ଭଲ୍ ଲାଗିଥିବା ହେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଚ୍ୟାନେଲ୍କେ, କମେଣ୍ଟ କରବେ।